ଗାଇସ୍, ଇଟା ଦେଖିପାରୁଥିବ, ମୋର୍ ବହିନୀ କାଣା ବସିକିନା ଆଜି ବନଉଛେ। ହଁ, ଦେଖ, ସେଟା ବି ବୁତଲକେ କାଟିକିନା। ଚୁଆଁର ପାନି ପୁରା ଖତମ ହେଇଗଲା, ପୁରା ବହୁତ ଗୁନ୍ଧା ହେଇଛେ। କାଏଁଥିର୍ ଗୁନ୍ଧା ହେଇଛେ? ଏଥିର୍ ଲାଗି ବୋଲି। ହଁ, ଦେଖ, କାଣା ଯାଇଛେ ଦେଖ। ମିନିମମ୍ 3 କେଜି ପ୍ଲସ୍ ହେବା। ପାନି ରଖ, ପାନି ରଖ, ପାନି ରଖ, ପାନି ରଖ। କେନ୍ତା ଚିକନ ଲାଗୁଛେ, ପୁରା ଚିକନ। ହେ ଗାଇସ୍, ଜୟ ମା ସମଲେଶ୍ୱରୀ, ହର ହର ମହାଦେବ, welcome to my new vlog. So guys, ଯେନ୍ତା କହୁଥିଲି, ଏବେ ମୁଇଁ ଶୋଇ ପଡ଼ିଥିଲି, ଆଉ ଆଜି ମୁଇଁ ବ୍ଲଗିଂ ଷ୍ଟାର୍ଟ ବି ନି କରିଥାଇ, ଆଉ ମୁଇଁ ଯେନ୍ତା ଘରେ ନ ଷ୍ଟାର୍ଟ କରିଦେମି। କାଣା ହେଲା, ମୁଇଁ ସବୁ ପ୍ରକାର ଖରା କରୁଛେ, ସେଥିଲାଗି ଶୋଇ ପଡ଼ିଥିଲି, ଜଷ୍ଟ ଏବେ ଉଠିଲି, ତ 2-2.5 ଘଣ୍ଟା ଜଷ୍ଟ ଶୋଇ ପଡ଼ିନି। କି ଖଟେ ନ ଶୋଇ ପଡ଼ିଥିଲି, ଟିଭି ଦେଖବାର୍ ଚକରେ, ଟିଭି ଦେଖି ଦେଖି ଫିଲ୍ମ ଗୁଟେ ଲଗା ହେଇଥିଲା, ତ ମ୍ୟାଟ୍ରିକ୍ ଫେଲ୍, ଇନେ ଦେଖି ଦେଖିନା ଶୋଇକିନା, ମାନେ ହେନେ ନି ପହଲା କରି ଇନେ ଶୋଇଥିଲି, ଇନେ ସୋଫାନେ, ମାନେ ଇନେ ଯା ମାନେ ରହିଥିଲେ, ତ ମୁଇଁ ଇନେ ସୋଫାନେ ଶୋଇକିନା ଆଉ ଟିଭି ଦେଖୁଥିଲି, ଇନେ ଶୋଇ ପଡ଼ିନି। ତାପରେ ଟିକେ ଚିତା ଲାଗେ, ତାପରେ ମାନେ ପଙ୍ଖା ସିଧା ନା, ସେଥିଲାଗି ଏନେ ଖଟ ଉପରେ ନା ପଙ୍ଖା କିନି, ସେଥିର୍ଲାଗି ହାୱା ଟିକେ ବାଜିବା ବୋଇଲେ ଇନେ ଯାଇକରି ସିଫ୍ଟ ହେଇଥିନି, ଶୋଇଥିନି ଜଷ୍ଟ। ଖରା ଲାଗି ତ କେନ୍କେ ବାହାରି ନି ହେବାର୍, ତ ସେଥିର୍ଲାଗି କାଁ କରମି ବୋଇଲେ ଆରୁ ହେନ୍ତା ନା ଝୁମରା କରୁଛି ଏଥର ଖରାରେ ଟାଇମ୍ ପାସ୍ ପୁରା। କାଣା କହିଲେ, ଜ୍ୟାଦା ଖରା ହେଇଯାଉଛେ ନା, କେନ୍ ଆଡ଼େ ତ ଖରା ଟାଇମ୍ରେ ବୁଲି ଯାଇ ନି ହେବାର୍, ଉଣ୍ଡି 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 ଏନ୍ତା ଝୁମରା ହଉଛେ, ଶୋଇ ପଡ଼ିଛେ, ମୁଇଁ ଶୋଇ ପଡ଼ିଥିଲି। ଆର୍ ଉଠଲା କି ଯେନ୍ତା କି ଦେଖିନିଅ, ଟିଭି ଏନ୍ତା ହେଲା। କାଁ କରି ଏନ୍ତା ହେଲା ବନିଆ, ଭଲସେ ଆସ୍ଲା କି ଦେଖିନି କି ଦେଖିନିଅ, ଯେନ୍ତା ରିଚାର୍ଜ ସରାବା କି ହେଲା ନା, ଓନ୍ଲି ଆଉ ଦେଖିନିଅ, 10 ସେକେଣ୍ଡ ଅଛି। ଦେଖ, ଦେଖ, ଭ୍ୟାଲିଡ୍ ମାନେ ଲଗା ଯେ ଏବେ ଭ୍ୟାଲିଡ୍ ଫର୍ ଓନ୍ଲି ଏବେ ଏତେ ନ, ଆଉ ରିଚାର୍ଜ ଆବା ଦେଖିନିଅ ଏତେ 599 ଗଲା, 600 ଟଙ୍କା, ମାନେ GTS T2 ଗଲା, ରିଚାର୍ଜ ଖତମ। ମାନେ ଏଛେନ୍ ଫାଇବର ବି ଚଲେଇ ନି ପାରେନ, ମୁଇଁ କାଣା ଗୁଟେ ଦେଖମି ବୋଇଲେ ବି ନାଇଁ ଗଲା। ଦେଖ, "Your plan is expire soon, recharge now to enjoy." Total ଆସି ଯେନ୍ତା କି 2000 GB, ତ ଯଦି ସରାଲେ ବି ସରାନି, ବାକି ଖାଲି ନେଟ୍ ସ୍ଲୋ ଚଲସି, ହେତନ କଥା। ତାପରେ ଆମେ ପୁରା ମୁହଁ ଟିକେ ଧୋଇ ନେସି, ଶୋଇକି ଜଷ୍ଟ ଉଠିଛେ ଆମେ। ଟିଭି ବି ଖତମ ହେଇଗଲା, ଏବେ ଡାଟା ବି ଦେଖିନି ହେନ ଆରୁ। ଟିକେ ଅନ୍ ଥିଲା ଫାଇବରଟା ଦେଖିନି, କନେକ୍ଟ ଥିଲା, ତ ଜଷ୍ଟ ଏବେ ଦେଖାଲା, ଦେଖ, ଏଟା ଯେନ୍ତା କନେକ୍ଟ ଅଛି, ହଁ, ଦେଖିନି, ଲେଖା ଅଛି କନେକ୍ଟ। ଏଇଟା ବି ଗ୍ରୀନ୍ ଜଲୁଛେ, ରେଡ୍ ଜଲଲେ କନେକ୍ଟ ନି ହୁଏ। ତ ମୁଇଁ ପହଲା ମୁହଁ ଟିକେ ଧୋଇ ନେସି, ଟିଭି ବନ୍ଦ କରିଦେସି, ତାପରେ ଯେନ୍ତା ମନ ଇଚ୍ଛା ଦେଖି ପାରୁଥିନି ଘରେ, ତ ହେନ୍ତା ଦେଖି ନି ହୁଏ, କାଏଁଥିଲେ ବୋଇଲେ ନେଟ୍ ସ୍ଲୋ ଚଲବା। ଯେନ୍ତାକି ଏବେ କାଢ଼ିଥିନି ଫ୍ରିଜ୍ରୁ, ବହୁତ ଥଣ୍ଡା ଅଛି, ବରଫ ହେଇଯାଇଥିଲା ପୁରା ପାଏନ୍, ହାଫ୍ ହାଫ୍ କାନି ବୋତଲ, ବଡ଼ ବୋତଲଟା ରଖିଥିନି। ତ ଏଇଟା ଆମେ ମୁହଁ ଧୁନିଆ ଆଉ ତାମାନେ ବୋଲୁଛେ ପାଏନ୍ ପିଇମି ବୋଲୁଛେ, ତ ପହଲା ଗ୍ଲାସ୍ ଟିକେ ଆନିଦେସି। ଗ୍ଲାସ୍ରୁ ପାଏନ୍ ଅଛି, ତ ଫିକି ଦେସି। ଗ୍ଲାସ୍ ଦ। ତ ଗାଇସ୍, ବୃଦ୍ଧ ବ୍ୟକ୍ତି, ଜହ ଥଣ୍ଡା ଅଛି, ବରଫ ହେଇଯାଇଥିଲା। ହେତେ ପିଇବ? ଚାର୍ ଦିନ ଅଛି, ବରଫ ହେଇଯାଇଛେ ଦେଲି, ଆର ଆନିଦେମି, ଆର ଆନିଦେମି? ନାଇଁ। ଓକେ, ଖରା ଦେଖମା ଚାଲ ଗାଇସ୍। ହଁ, ଦେଖ, ଘରକେ ସିଢ଼ି ବାଟେ କେନ୍ତା ଖରା ଦାମୁଛେ। ହେଟା ଦେଖ ଖରା। ଖତରା ଖରା, ରେସ୍ ପୁରା ହାଇ ସ୍ପିଡ୍, ମିନିମମ୍ 45 ଡିଗ୍ରୀ। ତ ସେଥିଲାଗି ଘରେ ନ ଭରି ହେଇଛେ ମୋର, କେନ୍ ଆଡ଼େ ବାହାରିବାର ନି। ଗାଇସ୍, ଆସ୍ତେ ଏବେ ରେଷ୍ଟ ନେଇଥିନି, ଆଉ ଫିର୍ ବି ଦେଖ ଗରମ ପୁରା ରେସ୍ ହେଭି ଗରମ ଲାଗୁଛେ, ହାତ ମାନେ ଦେଖିନା ପୁରାପୁରି ଝାଲେ ଭିଜି ଗଲା। ତ ସେଥିଲାଗି ଆଇନା ସିଢ଼ିରେ ବଇଛେ, ଆଉ ମୋର୍ ପଛେ ଯେନ୍ତା ମୋର୍ ବହେନ୍ ଅଛି। ତ କୁଆଁ ଏବେ ପାଇପ୍ ଯାଇଛେ, ଛାତକେ ତ ମୁଇଁ ଯାଉଛେ ପାନି ଟିକେ ମାନେ ଝିଟଲେ ଯେ ଉପରେ। ନା ତ ଯେନ୍ ପ୍ରକାର ଗରମ ଲାଗୁଛେ ଯେ କହିଲେ ନି ସରେ, ମାନେ ପାନି ଝିଟଲେ ଟିକେ ଥଣ୍ଡା ଲାଗ୍ବା, ସେଥିରେ ବୋଲିକିନା ପାନି ଟିକେ ଯିମି, ଆଉ ଉପରେ ଯେନ୍ତା କି ଝିଟମି। ଇନୁ ଦେଖିନା ଖରା, ସିଢ଼ି ଲାଗି ବୋଲିକିନା ବାଟ। ଆଉ ଇନୁ ଦେଖ, ଆମ କେନ୍ତା ଶୀତ ଲାଗି କି ଜାନେ, ଧାନର ଲାଇନ୍ ଧାନ ବାରେ। କେନ୍ତା ଜାଗାରେ, କେନ୍ତା ଜାଗାରେ ଦେଖିନା, କେନ୍ତା ଜାଗାରେ ଏଇଟା, ଇନେ ପୁରା ଧାନ ଦେଖିନା, ସବୁ ଧାନ ରଖା ହେଇଛେ ଖାଲି ସାମାନ, ଇନେ ଆସିକିନା ଶୋଇଥିଲା, କାଏଁ ଲାଗି ବୋଲେ ହାୱା ବାଜବା ବୋଲିକିନା ଇଆଡୁ ସିଢ଼ି ଆଡୁ। ପଙ୍ଖା ଲଗାଇଥିଲା, ପଙ୍ଖା କାଇଁ ଗଲା? ଇନେ ପଙ୍ଖା ଅଛି କି ନି? ହଁ, ପଙ୍ଖା ଅଛି, ପଙ୍ଖା ଲଗା ହେଇଥିଲା। ଏବେ ଲାଇନ୍ ଇଆଡ଼େ ମୋଟର ଲଗା ହେଲା ନା, ତ ସେଥି ବୋଲିକିନା ତ ମୁଇଁ ମୋଟର ଲଗାସି ପହଲା, ପାଇପ୍ ଉପରକେ ପାନି ନେବାର ଅଛି। ଫାଇନାଲି ନଲଟା ଲଗେଇଦେନି, ଏବେ ଯିବା ପାନି, ମୁଇଁ ପହଲା ମୋଟର ଲଗାସି, ଉପରକେ ଯାସି। ଚଲଲା ମୋଟର, ତ ଚାଲ ଧୁଇବି ହମ ଆରାମ ସେ, ଥଣ୍ଡା ଲାଗବା। ସାଇଡ୍, ସାଇଡ୍, ସାଇଡ୍ ଦେ, ହେଇ, ସାଇଡ୍। ତ ଚଲୋ, ଚଲୋ, ଚଲୋ। ତ ଫାଇନାଲି ଦେଖିନିଅ, ଆସିଗନି ଉପରକେ, ଆଉ ପାଏନ୍, ହୋ, ଆସି ବି ଗଲା। ତ ଧୁଇ ହେସି, ଆର୍ ପାଏନ୍ ବି ଇଆଡ଼େ ସବୁଆଡ଼େ ଦେମି, କାଏଁଥିଲେ ବୋଇଲେ ଚାରିଆଡ଼େ ଦେଖିନ ରାଉଣ୍ଡ ବାଢ଼ା ମରା ହେଇଛେ, ତ ଇନେ ପାଏନ୍ ବି ରହେସି। ଇଆଡ଼େ ନି ଆସେ ପାଏନ୍, ତ ଇଟା ଯେନ୍ତା ରାଉଣ୍ଡ ଅଛେ ଦେଖିନ, ତରା ତରା ଧଡ଼ି। ତ ଇନେ ପାଏନ୍ ଦେଲେ ବି ନୋ ଟେନସନ୍। ତ ମୁଇଁ ପହଲା ପାଏନ୍ ଏନ୍ତା ସବୁଆଡ଼େ ଭିଜି ଦେମି, ପୁରା ଫୁଲ୍ ହେଇଯିବା ପାଏନ୍ ଇନେ ଦେଇଦେମି ପୁରା ବହୁତ। ବେଶ ଖାଲି ଚୁଆଁର ପାଏନ୍ ଯେ ପୁରା ବହୁତ ଥଣ୍ଡା ଲାଗୁଛେ ଧୁଇ ହେଲେ। ଆଉ ମୁଇଁ ଏବେ ପାଏନ୍ ଛାଟୁଛେ। ହଁ, କାଁ ବୋଇଲୁ? କେନେ, ଇନେ କାଁ, ଗଞ୍ଜରେ? ହଁ, ଛିନ୍ଦାମି। ତ ବହୁତ ଥଣ୍ଡା ଲାଗୁଛେ, ଇଆଡ଼େ କିନା ଛାଟି ନଉଛେ ଏଇଟା। ଛୁଆ ଥୋଡ଼ି ନା AC ଲଗେଇ ପାରମା। ତ ହେଥିର୍ ବୋଲେ ପାଏନ୍ ଛାଟୁଛେ, ତ ଥଣ୍ଡା ଲାଗ୍ବା ଏଇଟା। ସନ୍ଧ୍ୟା ମାନେ ଇନେ ପାଏନ୍ ଛାଟୁଛେ, ଇନେ ବି ଶୁଇ ହେସି ନା, ତ ରାତି ଥଣ୍ଡା ଲାଗ୍ବା ଏକରେ, ଆଉ ତଲ୍ ବି ଥଣ୍ଡା ଲାଗ୍ବା। ପଙ୍ଖାରେ ନାହେଲେ ବହୁତ ଗରମ। ଆଉ ଏଇଟା ଦେଖିନା ଯେନ୍ତା କି ଇଟା କାଣା ଶୁଖା ହେଇଛେ, ମୁଇଁ ତମକୁ କହେମି, ଦେଖେଇ ବି ଦେମି ଏବେ ଭଲସେ, ଧ୍ୟାନ ସେ। ଗାଇସ୍, ଇଟା ଦେଖିପାରୁଥିବ, ମୋର୍ ବହିନୀ କାଣା ବସିକିନା ଆଜି ବନଉଛେ। ହଁ, ଦେଖ, ସେଟା ବି ବୁତଲକେ କାଟିକିନା। ମାଛ୍ କଟା। ହେଁ? ନାଇଁ ସେ, ମୁଇଁ ବି ନି ଜାନବାର୍ କାଣା ବନଉଛେ। କିଚ୍ କିଚ୍ ନ ଖାଲି କେଁ? କଇଁଚି ଧରିକିନା କେନ୍ତା କେନ୍ତା ଫୁଲ୍ ମାନେ ବନେଇଛେ, ଗୁଟେ ବନେଇଛେ, ଦେଖେଇଦେମି ଯେନ୍ତା ମୋବାଇଲରେ ଦେଖି ଦେଖିକିନା। ଦେଖ, ଏଇଟା ଏବେ ଚାଲିଛେ, ଆଉ ଇଆଡ଼େ ଯେନ୍ତା ବସିଛେ ଆମ୍ମା, ଆଉ ଚଉଲ୍ ବାଛୁଛେ, ମାନେ କଲା ବାଲା ବେଟୁଛେ, ଯେନ୍ତା ରନ୍ଧା ହେବା ନା। ଇଟା କଇଁ ଦେଖୁଛ ନା, କାଣା ବନେଇଛେ? କାଁଟା କରିବୁ ହେଟା? କାଣା କରିବୁ ହେଟା? ସୋ କାଜୁ ବନେଇଛେ। ସୋ? What show? ତ ଗାଇସ୍, ଏବେ ଟାଇମ୍ ହେଇଗଲା, ମୁଇଁ ଯେନ୍ତା କି ଲେମ୍ବୁ ପାନି ପିଇଲି ଆଜି ଚଲା, କାଏଁ ବୋଇଲେ ପାନି ପିଇକିରି କେନା ଗୋଟେ ଗଲେ ଶାନ୍ତି ଲାଗ୍ବା, ଥଣ୍ଡା ଲାଗ୍ବା ଟିକେ ନା, ଫ୍ରିଜ୍ ବି ଥଣ୍ଡା ହେଲାନି ଯେ କିଏ ଜାନେ। ଜାରି ଅଛେ, ଭାଇମାନେ ଚାଲିଛନ୍, ମାନେ ତାକର୍ କାମ କରୁଛନ୍, ଲେକିନ୍ ନି ଦେଖ ବୋଇଲେ ସରମ ଆତି ହେ, ସରମ। ଏବେ ଯିଥିନି ଛାତକେ, ଓ ଦେଖିନା, ମୁଇଁ ବାହାରେ ପୁରା କିନା ମସ୍ତ ହେଇଗନି ନ ରେଡି। ଇଟା ଗୋଟେ ଲାଇଟ୍ ଅଛେ ଯେ ବହୁତ ସ୍ଲୋ ଜଲସି, ହେଥିର୍ ନି ଜଲାବା। ଆଉ ଇଟା ବନେଇ କରି ଲେମ୍ବୁ ପାନି ଯେ ଏବେ ବନଉଛନ୍। ପାନି ଥଣ୍ଡା ଅଛି କି ନି? କମ୍ କମ୍। ତ ଲେମ୍ବୁ ପାନି ପିଇଲେ ଯେ ଖେତ୍କେ ଯିମି ବନି ଯେ। ଇଟା ଯେନ୍ତା ଭାଉଜମାନେ ବନେଇ ଦେଇଛନ୍ ମୋର୍ ଲାଗି ଲେମ୍ବୁ ପାନି। ଅର୍ ଗାଇସ୍, ବହୁତ ଦିନ ପରେ ଯେନ୍ତା କି ମୁଇଁ ଇ ଜୁନ୍ହା ଘରଟା ନି ଦେଖିଥିଲି, ଖାଲି ନୂଆ ଘରେ ଘରେ ନ। ଅର୍ ମୁଇଁ ଚାଲ ଇଆଡ଼େ ଦେଖମି। ଇ ସାଇଡ୍ ଅର୍ ଇ ସାଇଡ୍ ବୋଲେ ଇନେ ଥିଲା ପହେଲା। ଅର୍ ଇଆଡ଼େ ଚାଲ, ଯେନ୍ତା କି ମୋର୍ ଭାଉଜମାନଙ୍କର କ୍ୱାର୍ଟର, ଦେଖ ଇଆଡ଼େ ଫ୍ଲାଟ୍ ହେଇଯାଇଛେ। କୁଲର ଲାଗିଛେ, ଥଣ୍ଡା ପବନ ମାରୁଛେ, ହେଥିର୍ ଆରାମସେ ଶୁଇ ଦେଇଛେ। ଦୁଇଟା ଏଠି ଦେଇଛେ, ଇ କୁଲର ଇନରଟା ଏଇଟା ନି ଜାଲି। କେନ୍ତା ସିଷ୍ଟମ୍, କୁଲର, ପାନି ବାହାରୁଛେ, ଯାଉଛେ, ହେଥିର୍ ଥଣ୍ଡା ପବନ ମାରୁଛେ। ଆଃ, ଶାନ୍ତି। ବହୁତ ସ୍ଲୋ, ଲେକିନ୍ ବହୁତ ଥଣ୍ଡା ଲାଗୁଛେ। ପୁରା ଗୁଲା ଗୁଲା ଭିଜିଛେ, ଦେଖିନ, ଭିଜିଛେ ବୋଲି ଥଣ୍ଡା ଲାଗୁଛେ, ନାଇଁ ଭିଜିଲେ ନାହେଲେ ଥଣ୍ଡା ଖାନି ଲାଗତା। ମସ୍ତ ଏସି ଭଳିଆ ଥଣ୍ଡା ହେନ୍ତା ଲାଗୁଛେ। ପାନି ବି ବହୁତ ଥଣ୍ଡା ଅଛେ ଏନଟା, ହେଥିର୍ ଥଣ୍ଡା ଲାଗୁଛେ। ଜଷ୍ଟ ଧୁଇ କରି ଆସିଥିଲି, ଦେଖ ଝାଲ କେନ୍ତା ଦିଶୁଛେ, ଝାଲ। ପୁରା ଗରମ ନିଥି ପଡ଼ିଛେ ଇଆଡ଼େ, ଖରା ବି ବାଜେ ନା, ମତେ ତ ଖରା ନାଇଁ ୟାର, ବଟ୍ ଦାନ୍ଦୁଛେ ରେସ୍। ଶାନ୍ତି ଲାଗଲା ନା ପାନି ପିଇକିନା। ଯେ ସେଥିରେ କାଣା ଅଛି, ଆସ୍ତେ ଆସ୍ତେ ଯଦି ଭାଇରାଲ ନି ଗଲେ ଆର୍ ବି ତ ବଢ଼ିଆ କରି ଘର ବନେଇ ହେବା, ଯଦି ମିଲଲା ବୋଲେ। ତ ଗାଇସ୍, ଇଟା ଦେଖ, ଆଚ୍ଛା, ମତେ ଦେ, ମତେ ଦେ। ଦେଖ, ଅଧା ମେହନତ କରିଛେ, ଲେକିନ୍ ଦେଖ, ବହୁତ ବଢ଼ିଆ ଦିଶୁଛେ, ଦେଖ। ବହୁତ ମସ୍ତ। ଦେଖ, ଆଉ ଟିକେ ଖାସ୍ ଦିଶୁଛେ। ଉଫ୍। ଦେଖ, ଇଆଡ଼େ ଦେଖ, ଇଟା, ଏ ଟମାଟୋ ଗଛ ଜଗାବୁ ବଢ଼ିଆ ହେବା, ଇନ ଲଡ଼ ଚଢ଼, ବୋଲେ ସେଇଟା ଲହ ଚଢ଼ବା ଇଆଡ଼ୁ ଏନ୍ତା ଏନ୍ତା କରିକିନି ଏଟା। କେନ୍ତା ଦିଶୁଛେ ଖତରା ସେ ବ୍ଲେଡ୍, ପଙ୍ଖାର ବ୍ଲେଡ୍ ଭଳିଆ। ଲେ, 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 କାମ କର ତେ, ମେହନତ କର। ବୋଲେ ମୁଇଁ ଯେନ୍ତା କି ଘରେ ଗାଇସ୍ ବ୍ଲଗ୍ ବନାମି ବୋଲି କହିଥିନି ତମକୁ, ଇଟା ଯେନ୍ତା କି ଇ ବ୍ଲଗ୍ଟା ଯେନ୍ତା କି ଘରେ ନାଇଁ ହେବା ବୋଲିକିନା ମୁଇଁ ତମକୁ କହିଥିନି। ଲେକିନ୍ ଗାଇସ୍, ଘରେ କିଛି ବନେଇ ନି ହେବାର, କାଏଁ ଯେ ବୋଲେ ଗାଇସ୍, ନୂଆ ନୂଆ ତ ଫ୍ୟାମିଲି ବାବଦରେ ଏନ୍ତା ବନାବାର ଟିକେ ଇଣ୍ଟରେଷ୍ଟ ନାଇଁ। ଜଷ୍ଟ ବନାଲେ ଟିକେ ଟିକେ ସର୍ଟ ବନେଇସି। ଲେକିନ୍ ଗାଇସ୍, ମୁଇଁ ଯେନ୍ତା କି ଘରକେ ନ ନେଇକିନା ର ସାଉଣ୍ଡ ହଉଛେ। ଓର୍ ଗାଇସ୍, ଯେନ୍ତା କି କହିମି ବୋଲେ ଆମର୍ ଘରେ ନୂଆ ନୂଆ ବୋଲେ ଚଲେ, କାଏଁ ହେଲା ଯେ ବୋଲେ ଗାଇସ୍, ଭାଉଜ ଆଇଲା ଦିନୁ ମୁଇଁ ତ ବ୍ଲଗିଂ ଫ୍ଲଗିଂ ହେତେ ଘରେ ନାଇଁ କରବାର୍, ଆଗ ବଟ୍ କରୁଥିନି, ବଟ୍ ଟିକେ ଟିକେ କରିସି ଗାଇସ୍। ଆଉ ଆମର୍ ଘରେ ମାନେ ଏକ୍ସପିରିଏନ୍ସ ନାଇନ, ମାନେ ଯେନ୍ତା କି ଅଭ୍ୟାସଟା ନାଇନ ବ୍ଲଗ୍ ବନାବାର, ଭିଡ଼ିଓ ବନାବାର। ତ ଆସ୍ତେ ଆସ୍ତେ ଯେନ୍ତା କି ଅଭ୍ୟାସ ହେବା, ସେଟା ତ ହେବା, ଲେକିନ୍ ଘରଟା ଟାଇମ୍ ଏକା ମୁଁ ଅଧିକାଂଶ ତ ତମେ ଜାନଛ, ମୁଇଁ ଯେହେତୁ ଚାଷୀ ପିଲା ଏକା କହେସିଁ, ଅଧିକାଂଶ ମୋର୍ ଖେତ୍ରେ ଟାଇମ୍ ବିତସି, ଆଉ ଟାଇମ୍ରୁ ଗଲେ କେନ୍ ଆଡ଼େ ବାହାର୍ କାମ୍, ତ କାମ୍ ପଡ଼୍ସି ନ, ଆଉ କାମରେ ମୁଇଁ ଥିଲା ବେଲେ ତ ବ୍ଲଗିଂ କରି ନି ହୁଏ। ତ ସେଥିରେ ବୋଲିକିନା ଖାସ୍ କରି ଖେତ୍ରେ ଏକା କରସିଁ, ଆଉ ଏବେ ବି ଏକା ଖେତ୍ରେ ଅଛେ, ମୋର୍ କିଛି ହେନ୍ତା ନାଇଁ ହେ। ତ ଚାଷୀ ଛୁଆ ଏସେ ଖେତ୍ରେ ନ ଏକା କିଛି କରବାକେ ପଡୁଛେ ବ୍ଲଗିଂ। ଯେହେତୁ ଚାଷୀ ଘର ଛୁଆ ଏ ତ କାମ୍ ଏକା ଜାନିଛ, ଖେତ୍ରେ ଏକା ପଡ଼ବା। ଆଉ ଆମର୍ କାମ୍ ଯେନ୍ତା କି ଗାଇସ୍ କହିମି ବୋଲେ ଡେଲି ପଡ଼୍ସି, ଲେକିନ୍ ଗାଇସ୍ କେନ୍କେ ଯିବାର ଥିଲା କାମ୍କେ ଅଟକେଇକିନା ଯିବାର ପଡ଼୍ସି, ଲେକିନ୍ ଆମର୍ କାମ୍ର କେବେ ଫୁରସତ୍ ନାଇନ, ପୁରା ହେନ୍ତା କାମ୍ ହେସି। ତ ଏବେ ମୁଇଁ ତ ଖେତ୍ରେ ଅଛେଁ, ଆଉ କାଣା କରୁଛେଁ ଏବେ, ଆଉ ଚାଲିଛେ ବି, ଆଉ ଖରା ତ ରେସ୍ କରିଛେ, ଝାଲ୍ ତ ଦଉଛେ, ସେଟା ଜାନିଛ, ଚାଷୀ ଘର ଛୁଆ ମେହନତ ଏକା କରବା। ଚାଲିଥିଲା ଯେନ୍ତା କି ମୁଇଁ ଏବେ କଦଲୀ ଗଛକେ ପାନି ଦଉଛେଁ, କଦଲୀ ଗଛକେ ପାନି ଦଉଛେଁ। ମୁଇଁ ତମକୁ ଯେନ୍ତା କହିଥିନି, ତ ହେଟା ଯେନ୍ତା ପାନି ଦେଇଥିନି, ତ କେନ୍ତା ମସ୍ତ ଦିଶୁଥିଲା। ଦିନେ ଦେଖିଥିନି ଗଛ, ଇଟା ହଉଛେ ସେ ଗଛ ଯେନ୍ତା କି ପୁରା ଝନମରେ ଯାଇଥିଲା, ତ ଇଟା ଏବେ ଜଷ୍ଟ ପାନି ଦେନି। ଦୁନ୍ ଦୁନ୍ ସରିଗଲା, କାଏଁ ଚୁଆଁର ପାନି ଦିନେ ଶୁଖେଇ ଦେଇଥିଲି। ଆଉ ଦେଖିନ ଗଛର ହାଲତ ମୁଇଁ ତମକୁ ଇଆଡ଼େ ଦେଖେଇ ଦଉଛେଁ। ଆଉ ଦେଖ କେନ୍ତା ହଉଛେ ଇଟା। ଖତରା ସିନ୍। ତ ଏନ୍ତା ମରୁଛେ ବୋଲିକିନା ଏବେ ତ ପାନି ଦହଲାବାକେ ପଡୁଛେ, କାଏଁ ଥିଲେ ବୋଲେ ଇ ଡ୍ରିପ୍ ପାନି ଯେନ୍ତା କି ଅଟମାନ ନାଇଁ ଇଟାକେ, ତ ସେଥିର୍ଲାଗି ବୋଲିକିନା ଇଟା ଯେନ୍ତା କି ଫିର୍ ଏବେ ଦହଲେଇକିନା ଦେବାକେ ପଡୁଛେ। ଇଟା ଦହଲେଇକିନା ତାପରେ ନାଲି ମାରମି ନା, ଇଟା ବୁତରିବା, ଜୁତମି, ତାପରେ ନାଲି ମାରମି, ତାପରେ ଯେ ଗଛ ରହେବା, ନାହେଲେ ମରିଯିବା। ତମେ ଯେତେ କି ପ୍ରତ୍ୟେକ ବ୍ଲଗ୍ ଯେନ୍ତା କି ଦେଖୁଛ, ମୁଇଁ ଖେତ୍ ଆଉ ଖେତ୍ ଘର୍, ଖେତ୍ ଘର୍, ଅଧିକାଂଶ ତମେ ଜାନିଛ ଖେତ୍ ଘରକେ ଘରୁ ଖେତ୍କେ, ଖେତ୍ ଘରକେ ଘରୁ ଖେତ୍କେ। ତ ଯେନ୍ତା କି ଅଧିକାଂଶ କ୍ୱେଶ୍ଚନ୍ ବି ହେନ୍ତା ଏ, ତ ମୁଇଁ ଯେତେ ଶୁନବାର୍ ପାଇଛେଁ ହେତେ କ୍ୱେଶ୍ଚନ୍ ବି, ଲେକିନ୍ ହେନ୍ତା କିଛି ମତେ ତ ନି ଲାଗେ। ତ ଗାଇସ୍, ମୁଇଁ ଯେନ୍ତା ବି ବ୍ଲଗ୍ ବନାଏ ତ ମୋରଟା ତ ମତେ ନିହାତି ଭଲ୍ ଲାଗ୍ବା, ବଟ୍ ତମର ଉପରେ ଡିପେଣ୍ଡ ରହେଲା ତମକୁ ଭିଡ଼ିଓଟା କେନ୍ତା ଲାଗ୍ସି, ଭଲ୍ ଲାଗ୍ସି କି ଖରାପ୍ ଲାଗ୍ସି, ସେଟା ତମର ଉପରେ ଡିପେଣ୍ଡ। ତମେ ଦେଖୁଛ ଗାଇସ୍, ତମେ ମୋର୍ ଭିଉଅର୍ସ, ଆଉ ତୁମର ସପୋର୍ଟ ପ୍ୟାର ଲାଗି ବୋଲିକିନା ମୁଇଁ ଏତେ ମେହନତ କରସି ଆଉ ଏନ୍ତା ଭିଡ଼ିଓ ବନାସି। ଆଉ ଗାଇସ୍, ଭିଡ଼ିଓ ବନାବାର ଏନ୍ତା ବି ଆସାନ ବାତ୍ ନାଇଁ ହେ ବୋଲେ ତ ଚଲେ। କାଁ କରବ, ଯେନ୍ତା ବି ହେବା, ଯେହେତୁ ମୁଇଁ ୟୁଟ୍ୟୁବ୍ର ଦୁନିଆ ମାନେ ସୋସିଆଲ ମିଡ଼ିଆ ଦୁନିଆରେ ପାଦ୍ ଦେଇଛେଁ, ତ ଜାଣା ହେଲେ ହେଇଯିବା, ଲେକିନ୍ ମୁଇଁ ତ ଘୁଚବାର୍ ଚାନ୍ସ ନାଇନ, ତ ଘୁଚବାର୍ଟା ନି ଘୁଚେଁ, କେଭେ ନାଇଁ। ଯାହା ହେଲେ ହେଇଯିବା, ନି ଘୁଚେଁ। ତ ମୁଇଁ ଯେନ୍ତା ଯେତେ ଚାହେମି ହେତେ, ମୁଇଁ ଯେନ୍ତା ପାରମି ସେନ୍ତା ମୁଇଁ ତମର୍ ଲାଗି ବଢ଼ିଆ ବଢ଼ିଆ ଭିଡ଼ିଓ ଯେନ୍ତା କି ଆନବାର୍ ଲାଗି ଟ୍ରାଏ କରମି। ଯେନ୍ ହିସାବର୍ ଖରା ହେଲେ ହଉଛେ ଯେ କାଣା ହେଲେ ଡ୍ରିପ୍ ପାନି ଅଟବା, ତ ଡ୍ରିପ୍ ପାନି ଅଟଲା ବୋଲିକିନା ଆଜି ଦେଖ ହାଲତ, କଦଲୀ ଗଛର ହାଲତ କିଛି ଏନ୍ତା ହେଇଛେ। ତ ସେଥିର୍ଲାଗି ବୋଲିକିନା ଦହଲାବାକେ ପଡୁଛେ। ଆଉ ସିଆଡ଼େ ଯେନ୍ତା ପାନି ଯାଇଛେ ତ ମସ୍ତ ଅଛେ ଗଛ ଯେନ୍ ତିନି ଚାରି ଲାଇନ୍। ଆଉ ସେଥିର୍ଲାଗି ବୋଲିକିନା ଏବେ ଇଟା ପାନି ନିହାତି ଦହଲାବାକେ ପଡ଼ବା। ଇଟା ଦହଲାମି ଦେଖ, ଇଟା ଯେନ୍ତା ପାନି ଯାଇଛେ ଅଲରେଡ଼ି, ମାନେ ଫୁଲ୍, ମାନେ ଇଟା ଯେନ୍ତା କି ଦେବାଟା କମ୍ପ୍ଲିଟ୍ ହେଇଗଲାନ। ଇ ଲାଇନ୍ ହେଟା ଯେତେ ଇନୁ ଇଆଡ଼େ, ମାନେ ଦେଖ ଇନୁ ଇଆଡ଼େ ଇଟା ବାକି ଅଛେ ତାଲି, ଅର୍ ଇନୁ ଯେନ୍ତା କି ଇଆଡ଼େ ଇଟା ଦେଇ ସାରିନିନ। ତ ଏଇଟା ଯେନ୍ତା ବୁତରିଛେ, ତ ମାନେ ଇଟା ଭିଜା ହେଇଛେ। ତ ଏଇଟା ଯେନ୍ତା ବତର୍ ଦେବା, ମାଟିର ଗୁଟେ ବତର୍ ଅଛି, ବତର୍ ଦେଲେ ତାପରେ ଯେ ଟେକି ହେବା, ଯେନ୍ତା କି ଇ ଲାଇନ୍ ହେ ବରା ଗୁଟେ ଅଛି, ବତର୍ ଦିଆ ହେଇଛେ। ତ ଏଇଟା ଏନ୍ତା କି ଦହଲାବାକେ ପଡ଼ବା, ନାହେଲେ ନି ଅଟେ। ନାହେଲେ ଦିନେ ଦିନକେ ଆସ୍ତେ ଆସ୍ତେ ଯଦି ଏନ୍ତା ସିଷ୍ଟମ୍ କରିବ ବୋଲେ ମରିଯିବା ଗଛ, ଚାନ୍ସ ନାଇନ। ଆଜି ଚୁଆଁର ପାନି ଶୁଖେଇଦେଲି, ଆଉ ମୁଇଁ ତମକେ ଦେଖେଇ ଦେଉଛେଁ ଚୁଆଁର ପାନି। ଇନେ ଚୁଆଁର ପାନି ପୁରା ଖତମ୍ ହେଇଗଲା, ପୁରା ବହୁତ ଗୁନ୍ଧାଲିଛେ। କାଏଁଥିର୍ ଲାଗି ଗୁନ୍ଧାଲିଛେ, ଦେଖ, ଏଥିର୍ ଲାଗି ବୋଲି। ତ ଏଇଟା ଯେନ୍ ପତର କଢ଼ା ଯାଇଛେ। ତ ଗାଇସ୍, ଫୁଲ୍ ମକସଦ କହି ବୋଲେ ପତର ଏକା କଢ଼ା ନି ଯିବାର, କାଣା କଢ଼ା ଯାଇଛେ ମୁଇଁ ତମକୁ ଦେଖେଇ ଦଉଛେଁ। ଦେଖିଦିଅ। ଦେଖ ଗାଇସ୍, ଦେଖ କାଣା ଯାଇଛେ ଦେଖ। ମିନିମମ୍ 3 କେଜି ପ୍ଲସ୍ ହେବା। ପାନି ରଖ, ପାନି ରଖ, ପାନି ରଖ, ପାନି ରଖ। ତ ଗାଇସ୍, ଦେଖିବାର କେଡ଼େ ମାଛ୍ ଇ ବୋଝ। ଲେଛା ଆସି ପରେ। ଇ ବୋ, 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 ମୋର ଆଡ଼େ ପଲେଇ ଆସି। କେଡ଼େ ମାଗୁର ଗାଇସ୍ ଦେଖିବାର। ଦେଖ, ଏଇଟା ଇ ମାଛ୍ କେ କାଲି ଖାଇମୁ ବୋଲେ, ଚିଆଁ ପଟେ ଗିଲି ଦେଇଥିଲା, ହେଟା ଫିକି ଦିଆ ହେଲା। ତ ପାନି ଗନ୍ଧି ଯିବା ବୋଲିକିନା କାଢ଼ି ଦେଲେନ। 3 କେଜି ପ୍ଲସ୍। ଏଟାକେ ମିନିମମ୍ 3 ବର୍ଷ ହେଲା, 3 ବର୍ଷ ପ୍ଲସ୍ ହେଲା ବୋଲେ ଚଲେ। 3 ବର୍ଷ, ହଁ, ହେନ୍ତା 3 ବର୍ଷ ହେଇଯିବା, ଲେକିନ୍ ଦେଖିନ 3 କେଜି ପ୍ଲସ୍ ହେଲାନ, ତାର ଓଜନଟା କହିମି ବୋଲେ। ହେତେ ପୁରା ଅଛି। ଆର୍ ଟିକେ ପାନି କେ ଦେ, ଏଇଟା ଖରାରେ ଅଛି। ଇନେ ଦେ, ଇନେ ଦେ। ଦେଖିନ, କେଡ଼େ ମାଛ୍। କମି ବୋଲେ ମାଗୁର ମାଛ୍, ମାଗୁର ମାଛ୍। ପୁରା ସଡି ଯାସି ଦେଖ। କେଡ଼େ ଅଛି ବାପ। ଆଖା ବଡ଼କା, ଆମର କୁଆଁରେ ବାହାରଲା ଏଇଟା। କୁମ୍ଭୀର। ଦେଖିନ କେଡ଼େଟା କାପ୍ କାପ୍ କରୁଛେ। ଜିଇଁଛେ ମରବାନି। କାପ୍ କାପ୍ କର, କାପ୍ କାପ୍। ହଁ, ଦେଖ, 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 ଦେଖ। ଜିଇଁଛେ। ଏ ମା, କେନ୍ତା ଚିକନ ଲାଗୁଛେ, ପୁରା ଚିକନ। ମତେ ଧୁମ୍ ଡର ଲାଗୁଛେ। କେତେ ଦୂର ଦେଖ, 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 କେନ୍ତା ପଲଉଛେ ଦେଖ। କମ୍ କଖେଟା। ପାନି, ପାନି ଛାଡ଼, ପାନି ଛାଡ଼, ପାନି ଛାଡ଼। ପାନି ଛାଡ଼, ଇ ବୋ, ବୋ, ବୋ। ଧର ରେ, ଧର ରେ, ପଲାଲା, ପଲାଲା। ପଲାଲା, ପଲାଲା, ପଲା ଗଲା। ଗଲା। କଟା ଅଛି? କେନେ? ହେନ୍ତା। ବାକି ତା ଜିଇଁଥିବା। ବହୁତ ଖତରା ପୁରା, ପୁରା ପଲାମି ବୋଲୁଛି। ଜିଇଁଛେ ନା ବଡ଼ ଆଖାଟା। ଗାଇସ୍, ଫାଇନାଲ ଦେଖିନ, ଏଇଟା ଧରିଛନ୍ ମାଛ। ତ ଏଇଟା ଯେନ୍ତା କାଟବେ ଏବେ, ଦେଖିନ, କଟରା ଯେନ୍ତା ବନା ହେଇଛେ। ତ କାଟେ କେନ୍ତା ଦିଶୁଛେ ଦେଖ, ବ୍ୟାକ୍ ସାଇଡ୍ ଆଡୁ। କାଣା ଏଟା ପେଟ୍ ଫୁଲି ଯାଇଛେ? ଏଟା ପେଟ୍ ଗୁଟେ କୁକୁରା ସିଆଁ ଗୁଟେ ଖାଇଥିଲା। ହେଥିର୍ ଲାଗି ଏଡ଼େ ହେଇଛେ କାଁ? ଦେଖିନ କେଡ଼େ ହେଇଛେ। ତାପରେ କଟା ଯିବା, ଗଜ ବି ଧୁଆ ଅଛି, ଧୁଇ ଜଲ୍ଦି କାଟା ହେବା। ତ ଏଇଟା ଧୁଇ ସାରିଲା ପରେ ତାପରେ କଟା ହେବା। ଏନେ କଣ୍ଟା ଅଛି, ଦେଖ, କଣ୍ଟା। କଣ୍ଟା ଏଇଟା ଏଡ଼େ ଏଡ଼େଟା। ଇଥି ଲେଛାସି କେଁ? ହଁ। ଯେ ନାଇଁ ନା, ଭାଙ୍ଗି ଯାଇଛେ ଯେ। ନାଇଁ ହୋ, ଏଇଟା ମାଗୁର ମାଛ। ମାଗୁର ଲେଛାସି ପରେ? ନାଇଁ ଦେଛେ। ମେଛା। ମେଛା ଏଇଟା ଦେଖ। କେଡ଼େ କେଡ଼େ ମେଛା। ତ ଗାଇସ୍, ଖତରା ସୁନ୍ଦର ମାଛ୍ କେ କଟା ହେଲାନ, ଫିର୍ ବି ଜିଇଁଛେ ଦେଲା, କେନ୍ତା ଫଡ଼ ଫଡ଼ ଅଛି। ମାଛ୍ ନେ ଜୀବନ ଅଛେ ତାଲି। ଆଉ ଅଣ୍ଡା ବି ଦେଇଛେ ବହୁତଟେ। ହଁ ଦେଖ, ଅଣ୍ଡା। ଏ ବୋ, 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 ଫାଟିଗଲା। ଖଲି ଖୋଲା, ସେ ଖଲିଟେ ଥିବା, ଯା ତୋରେ ଆନବୁ। କାଣା ଗୋଟେ ଜାଗାଟେ ଆନ, ଫାଟିଗଲା ଅଣ୍ଡା। ମାଛ୍ ଦେଖ, ଜିଇଁଛେ ତାଲି। ବହୁତ ଗୁଲଗୁଲା ଲାଗୁଛେ ଗାଇସ୍। ମାଛଟା ଦେଖିନେ କଟା ହଉଛେ, ଫିର୍ ବି ଜିଇଁଛେ ତାଲି। ପୁସଲାଟା ନା ତ ସେଥିର୍ ଲାଗି। 3 ବରଷଟେ ହେଲା ନା। ପୁରା ପୁରି ଫଡ଼ ଫଡ଼ ଅଛି। ଗୁଲଗୁଲା।